ବାହାରିଲା ନୂଆଖାଇ ଲଗନ। ପଶ୍ଚିମ ଓଡ଼ିଶାର ପରୁହାଁ ତିହାର ନୂଆଖାଇ ଲାଗି ଆଏଜ୍ ଲଗନ ବାହାରିଛେ। ବଲାଙ୍ଗୀରେ ଜ୍ୟୋତିଷ ପଣ୍ଡିତ ମହାସଭାର ଲଗନ ନିର୍ଦ୍ଧାରଣ କମିଟି ବସିକରି ଲଗନ ବାହାର କରିଛନ୍। ଆଏବାର ଅଗଷ୍ଟ ମାସ 28 ତାରିଖ ଗୁରୁବାର ଦିନେ ଇଷ୍ଟଦେବୀଙ୍କର ପାସେ ନବାନ୍ନ ଲାଗି କରି ସଭେ ନୂଆ ଖାଏବେ। ଇ ବାବଦେ ସେନୁ ଜହ ସୂଚନା ଦେଉଛନ୍ ଆମର ପ୍ରତିନିଧି ରୋଶନୀ ଗଡ଼ତିଆ। ସାରା ପଶ୍ଚିମ ଓଡ଼ିଶାର ଲାଗି ଖୁସି ଖବର, ବାହାରି ଯାଇଛେ ନୂଆଖାଇର ଲଗନ। ଆଏବାର ଅଗଷ୍ଟ 28 ତାରିଖ ଗୁରୁବାର ଦିନ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ତାର ବିଷୟରେ ଟିକେ ଅତକା ଜାନବାର ଲାଗି ଆମର ସାଙ୍ଗେ ଅଛନ୍ ରାଜ ପୁରୋହିତ ଆର୍ ରାଜ ଜ୍ୟୋତିଷ। ଆଜ୍ଞା, ଆପଣ ଇ ଲଗନକେ କେନ୍ତା କରି ନିର୍ଦ୍ଧାରିତ କଲେ? ଏଇଟା ମା ପାଟଣେଶ୍ୱରୀଙ୍କର ରାଶି ନକ୍ଷତ୍ର, ବଲାଙ୍ଗୀରର ଇଷ୍ଟଦେବୀ, ଆଉ ମହାରାଜଙ୍କର ରାଶି ନକ୍ଷତ୍ର, କନକବର୍ଦ୍ଧନ ସିଂହଦେବଙ୍କର ରାଶି ନକ୍ଷତ୍ର ଅନୁସାରେ ଏ ଲଗ୍ନ ନିର୍ଦ୍ଧାରଣ କରାଯାଏ। ଆଉ ଏ ବର୍ଷ 28/8/2025 ଭାଦ୍ରବ ଶୁକ୍ଳ ପକ୍ଷ ପଞ୍ଚମୀ ତିଥି ଗୁରୁବାର ପଡ଼ିଛି। ସେଦିନ ତୁଳ ଲଗ୍ନରେ ପୂର୍ବାହ୍ନ 9 ଘଣ୍ଟା 46 ମିନିଟ୍ ଗତେ 11 ଘଣ୍ଟା 11 ମିନିଟ୍ ମଧ୍ୟରେ ଏ ଲଗ୍ନଟା ନିରୂପଣ କରାଯାଇଛି। ଏବେ ଆମେ ରାଜ ପୁରୋହିତକୁ ପଚରାମା କି ସେ କେନ୍ତା କରି ଇ ଲଗନଟାକେ ବାହାର କରାଲେ ଯେ। ଆଜ୍ଞା, ଆପଣ ଇ ଲଗନଟାକେ କେନ୍ତା କରି ବାହାର କରାଲେ? ଦେଖୁନ୍, ଏଇଟା ହଉଛେ ଯୁଗ ଯୁଗର ଜିନିଷ। ବହୁତ ଆଗରୁ ହିଁ ଏଇଟା ଏ ଲଗ୍ନ ନିର୍ଣ୍ଣାୟକ କମିଟି ମାନେ ସ୍ଥିର କରି କରି ଲଗ୍ନ ସ୍ଥିର କରୁଥିଲେ। ତ ଏଇଟା ଆମେ ସାଧାରଣତଃ ମା ପାଟଣେଶ୍ୱରୀଙ୍କ ରାଶି ନକ୍ଷତ୍ର ଉତ୍ତରା ଫାଲ୍ଗୁନୀ କନ୍ୟା ଆର୍ ମହାରାଜାଙ୍କ ରାଶି ନକ୍ଷତ୍ର 10/5 ମଘା ସିଂହକେ ଧରିକରି ଆମେ ଏଇଟା ଏଇ ଲଗନଟା ଆମେ ବାହାର କରାସୁଁ। ଇ ବର୍ଷ ବି ସେନ୍ତା ଆକାରେ ଏଇ ଲଗନଟା ବାହାରିଛି। ତ କାଣା ଇ ଲଗନ ବାହାର କରାବାରଟା ଏତେ ଜରୁରୀ ଆଏ କେଁ? କାଣା ଇତାର ରହିଛେ, କାଏଁ ଯେ ନୂଆଖାଇଟା ଇ ଲଗନ ହିସାବେ ହିଁ ଖାଇବାର କଥା? କଥା ତ ହେନେ ରହେଲା। ଅନ୍ନରୁ ରୋଗ ହେସି ବୋଲିକରି ଶାସ୍ତ୍ରରେ ଲେଖିଛେ, ପଣ୍ଡିତ ସର୍ବସ୍ୱରେ ଲେଖିଛେ। 186 ପୃଷ୍ଠା ଦେଖିବେ ବୋଲେ ବି ଦେଖିପାରିବେ ଏଇଟା ମାନେ। ତ ପଣ୍ଡିତ ସର୍ବସ୍ୱରେ ଏଇଟା ଲେଖିଦେଇଛେ ଯେ ଅନ୍ନରୁ ରୋଗଟା ହେସି ବୋଲିକରି ସବୁବେଳେ ଲୋକଙ୍କର ଗୋଟେ ଡର ଥିସି। ନମ୍ବର 2ରେ ଆମର୍ ଘରେ ଯଦି କେନ୍ ବାରି ଥି ବି କେନ୍ ଗୋଟେ ଭଲ୍ ଫଲଟେ ଫଲୁଛେ ପହେଲା ହେଇକରି ବଏଲେ, ଆମେ ସେଟା ନେଇକରି ଆମର୍ ଦେବତାକେ ଦଉଛୁ, ବୋ ଆମର୍ ବାରି ଥି ଫଲଟେ ଫଲିଛେ, ଆର୍ ତାପରେ ଯାଇକରି ଆମେ ସେଟା ଖାଉଛୁ। ତ ଇ ଆଠ ଧାନ ସରିଆ ଧାନଟା ଆମର୍ ଇନେ ପହେଲା ହେସି ଏଇଟା। ଆମର୍ ଇ ଜାଗା ଟିକେ ଗରିବ ଅଞ୍ଚଳଟା, ତ ସରିଆ ଧାନ ଆଠ ଧାନଟା ପହେଲା ହେସି ବୋଲିକରି ସେ ଫଲକେ ନେଇକରି ମାନେ ଦେବାଦେବୀ ମାନଙ୍କର୍ ନେ ଲଗାସନ୍, ତାପରେ ନୂଆଟା ଖାଏସନ୍। ଖୁସି ତ ବହୁତ ଲାଗୁଛେ, ତାର ସାଙ୍ଗେ ସାଙ୍ଗେ ଏଇଟା ଗୋଟେ ୱାର୍ଣ୍ଣିଂ ବେଲ୍ ଟାଇପର, warning bell in the sense, ଯେତେବେଳେ ବାହାରିଲା ଆମେ ଯେନ୍ ମାନେ ବାହାରେ ଅଛନ୍ ଆମର ନିଜର ଭାଇ ବନ୍ଧୁ ସମସ୍ତଙ୍କୁ ଖବର କରବାର ପଡସି କି ସମସ୍ତେ ଆସବେ, ଏଇ ଦିନଟାକେ ପହଞ୍ଚିବେ, ତ ସେମାନେ ସେ ହିସାବେ ପ୍ରିପାରେସନ ବି ଆରମ୍ଭ କରବେ। ତାର ସାଙ୍ଗେ ସାଙ୍ଗେ ଆମର ଇଆଡ଼େ ଲୋକ ବାକ କାଣା କରବେ, ତାଙ୍କର ଘର ଧୁଆ ପୁଛା ଆରମ୍ଭ କରବେ। ସବୁ ହଉଛି ଆମର ଲିପା ପୁଛାଟା ହଉଛି ମୁଖ୍ୟ, ସେମାନେ ସବୁ ରେଡି କରବେ। ମୂଲ ହେଇଗଲାନ ସଜବାଜ, ନୂଆଖାଇ ଲାଗି ସବୁଆଡେ ଗହ ଗହ ହେଲାନ ଗାଁରୁ ସହର। ବଲାଙ୍ଗୀରରୁ କ୍ୟାମେରା ପର୍ସନ ଆଶିଷ ସାଙ୍ଗେ ରୋଶନୀ ଗଡ଼ତିଆ, ଓଟିଭି।